ଜୟ ମା ସମଲେଇ friends, welcome back to the Rustic Kitchen with Manasi। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକରି ଆସିଛେଁ ଓଡ଼ିଶା ଫେମସ୍ ମାଛ ବେସର ରେସିପି। ଆଜି ମୋର୍ ଷ୍ଟାଇଲରେ ମାଛ ବେସର ବନେଇ କରି ଦେଖୁନ୍, ଏତେ ଭଲ ଲାଗ୍ବା ଯେ ଆପଣଙ୍କୁ ବାର ବାର ବନାବାକେ ମନ କରବା। ତାହେଲେ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ରେସିପି। ଇନ ମୁଇଁ ରୋହି ମାଛ 1 କେଜି ନେଇଛେଁ। ସେଥିରେ ହଳଦୀ 1 ଟି ସ୍ପୁନ୍, ଲୁଣ 1 ଟି ସ୍ପୁନ୍, କାଶ୍ମୀରୀ ଚିଲି ପାଉଡର 1 ଟି ସ୍ପୁନ୍, ଅଦା ରସୁଣ ପେଷ୍ଟ 1 ଟି ସ୍ପୁନ୍ ପକେଇଦେମା ଆଉ ଭଲ କରି ଗୁଳେଇଦେମା। ଏବେ ଗୁଳେଇ ହେଇସାରିଲା ପରେ ସେଟାକେ 10 ମିନିଟ୍ ଲାଗି ରେଷ୍ଟରେ ଛାଡ଼ିଦେମା। ଏବେ ବେସର ରେଡ଼ି କରବାର୍ ଲାଗି ଗ୍ରାଇଣ୍ଡିଂ ଜାର୍ରେ କଳା ସୋରିଷ 2 ଟି ସ୍ପୁନ୍, ହଳଦିଆ ସୋରିଷ 2 ଟି ସ୍ପୁନ୍, ଜିରା 1 ଟି ସ୍ପୁନ୍, ଧନିଆ 1 ଟି ସ୍ପୁନ୍, କଞ୍ଚା ଲଙ୍କା ଦୁଇଟା, ଗୋଲମରିଚ 8ରୁ 10ଟା ଆଉ ରସୁଣ 15ରୁ 20 କଲି। ଏବେ ହଳଦୀ 1 ଟି ସ୍ପୁନ୍, ପାଣି 2 ଟେବୁଲ ସ୍ପୁନ୍ ଆଡ଼୍ କରିଦେମା ଆଉ ବେସର ରେଡ଼ି କରିଦେମା। ଦେଖୁନ୍, ବେସର ରେଡ଼ି ହେଇଗଲାନ। ଏବେ ଗୋଟେ କଢ଼େଇରେ 2 ଟେବୁଲ ସ୍ପୁନ୍ ତେଲ ନେଇଯିମା ଆର୍ ଯେନ୍ ମ୍ୟାରିନେଟ୍ କରିକି ରଖିଥିଲା ମାଛ ଗୋଟେ ଗୋଟେ କରି ପକେଇଦେମା। ମାଛକେ ଦୁଇ ସାଇଡ୍ କରି ଉଲ୍ଟେଇ କରି ଭଲ କରି ଭାଜିଦେମା। ଦେଖୁନ୍, ଏବେ ମାଛ ଭଜା ରେଡ଼ି ହେଇଗଲାନ। ସେମ୍ କଢ଼େଇରେ ତେଲ 1 ଟେବୁଲ ସ୍ପୁନ୍ ନେଇଯିମା। ସେଥିରେ ସୋରିଷ 1 ଟି ସ୍ପୁନ୍, ମିର୍ସିଙ୍ଗା ପତ୍ର, କାଶ୍ମୀରୀ ଚିଲି ପାଉଡର 1 ଟି ସ୍ପୁନ୍, ହଳଦୀ 1 ଟି ସ୍ପୁନ୍ ପକେଇଦେମା। ଏବେ ସେଥିରେ ସୋରିଷ ବେସରକେ ଆଡ଼୍ କରିଦେମା। ବେସରକେ ତେଲ ଛାଡ଼ବାର ତକ୍ ଭଲ କରି ଟିକେ ଭାଜିଦେମା। ବେସର ଭାଜି ଗଲାନ, ତେଲ ଛାଡ଼ିଦେଲାନ। ଏବେ ସେଥିରେ ବଡ଼ ସାଇଜ୍ର ତିନିଟା ଟମାଟୋକେ ମୁଇଁ ପ୍ୟୁରି କରି ନେଇଛେ, ସେ ପ୍ୟୁରିକେ ଏବେ ଆଡ଼୍ କରିଦେମା। ଆପଣମାନେ ଇନ ଟମାଟୋ ପ୍ୟୁରି ନାଇଁ ନେଇ କରି ଟମାଟୋକେ ଛୋଟ ଛୋଟ କରି କାଟି କରି ବି ଆଡ଼୍ କରିପାରିବେ। ଟମାଟୋର କଞ୍ଚା ବାସ୍ନା ଗଲା ତ ବେସରକେ ଭାଜମା। ଟମାଟୋ ଭାଜି ହେବାର ଲାଗି 5 ମିନିଟ୍ ଲାଗି ଲିଡ୍କେ ବନ୍ଦ କରିଦେମା। ଏବେ ଦେଖୁନ୍, ବେସର ଭଲ କରି ଭାଜି ହେଇଗଲାନ, ଟମାଟୋ ବି ସେଥିରେ ମିକ୍ସ ହେଇଗଲାନ। ଏବେ ସେଥିରେ 2 କପ୍ ପାଣି ଆଡ଼୍ କରିଦେମା। ସେଥିରେ ସ୍ୱାଦ ଅନୁସାରେ ଲୁଣ ପକେଇଦେମା। ଖଟାକେ ବାଲାନ୍ସ କରବାର୍ ଲାଗି 1 ଟି ସ୍ପୁନ୍ ଚିନି ପକେଇଦେମା ଆଉ ବେସରକେ ଫୁଟବାର ଲାଗି ଛାଡ଼ିଦେମା। ଏବେ ଦେଖୁନ୍, ବେସର ଫୁଟିଗଲାନ। ସେଥିରେ ଯେନ୍ ଭାଜିଥିଲା ମାଛ ସେଟାକେ ପକେଇଦେମା। ମାଛ ପକେଇ ସାରିଲା ପରେ 2 ମିନିଟ୍ ଲାଗି ହାଇ ଫ୍ଲେମ୍ରେ କୁକ୍ କରିଦେମା। ଏବେ ସେଥିରେ କଞ୍ଚା ଲଙ୍କା କେତେଟା ଆଡ଼୍ କରିଦେମା। କଞ୍ଚା ଲଙ୍କା ଆଡ଼୍ କରି ସାରିଲା ଧନିଆ ପତ୍ର ସଜାବାର ଲାଗି ଦେଇଦେମା। ଯେନ୍ତା କି ଜାଣିଛନ୍ ଆପଣ ମାନେ, ଧନିଆ ପତ୍ରଟା ହଉଛେ ଟେଷ୍ଟ ଏନହାନ୍ସର। ଦେଖୁନ୍, ଏବେ ରେଡି ହେଇଗଲା ଆମର ମାଛ ବେସର, ଯେନ୍ଟା କି ଉଷନା ଭାତ ସାଙ୍ଗେ ଖାଇଲେ ବହୁତ ଭଲ ଲାଗ୍ସି। ଆପଣମାନଙ୍କୁ ଯଦି ଭିଡ଼ିଓଟା ଭଲ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ କରବାକେ ନାଇଁ ଭୁଲବେ।